ଜୁହାର, ଜେ ମା ସମଲେଇ ୟୁଟ୍ୟୁବ୍ ଚ୍ୟାନେଲ୍ କୋଶଲି କଥାକେ ଆପଣ ମନକେ ସ୍ୱାଗତ। ଟେଙ୍ଗଟା ରଙ୍ଗ ବଦଲାସି ଆମେ ଜାନିଛୁଁ, ଆରୁ ଗୁର୍ଦୁ ଥର ଶୁନିଛୁଁ ବି। କିନ୍ତୁ କେଭେ ଟେଙ୍ଗଟା ରଙ୍ଗ ବଦଲାବାର ଆଖିର୍ ଆଗେ ଦେଖିଛନ୍ କେଁ? ଯଦି ନି ଦେଖି, ଆଜିର୍ ଭିଡିଓ ଥି ଦେଖମା, ଗୁଟେ ଟେଙ୍ଗଟା ଗୁଟେ ମିନିଟ୍ ଥି ସାତ୍ ଥର ରଙ୍ଗ ବଦଲାବାରଟା। ପ୍ରକୃତିର୍ ଇ ସୁନ୍ଦର ଦୃଶ୍ୟକେ ଲୋକ୍ ଦେଖିକରି ଆକାଭୂତ ହେଇଯାଉଛନ୍। ଇ ଭିଡିଓକେ ଆଇପିଏସ୍ ରୁପିନ ଶର୍ମା ନିଜର୍ ଟ୍ୱିଟର ଆକାଉଣ୍ଟ ଥି ସେୟାର କରିଛନ୍। ଇ ଭିଡିଓ ଥି ବହୁତ କମ୍ ଟାଇମରେ ନିଜର୍ ରଙ୍ଗ ବଦଲଉଛେ ଗୁଟେ ଟେଙ୍ଗଟା। ଭିଡିଓକେ ବହୁତ ଲୋକ୍ ପସନ୍ଦ ବି କରୁଛନ୍। ଇ ଭିଡିଓକେ ବହୁତ ଜନାଶୁନା ଫଟୋଗ୍ରାଫର ବିକ୍ରମ ପନପା ନିଜର୍ କ୍ୟାମେରା ଥି କୈଦ କରିଛନ୍। ଆଶା କରୁଛେଁ ଇ ଭିଡିଓ ଆପଣମାନକେ ବହୁତ ଭଲ୍ ଲାଗବା। ସମ୍ବଲପୁରୀ ଭାଷାରେ ଖବର ଜାନବାର୍ ଲାଗି ଚ୍ୟାନେଲକେ ସବସ୍କ୍ରାଇବ କରୁନ୍ ଆରୁ ପାଖେ ଥିବାର ବେଲ୍ ଆଇକନକେ ବଜଉନ୍।